କାତେ ସରପଞ୍ଚ ସରଲା ଦିନ ମୁଇଁ କୌଣସି ପ୍ରୋଗ୍ରାମକେ ଆଟେଣ୍ଡ ଖାଲି କରବାର। ତ ସରପଞ୍ଚ ଥିଲା ବେଲେ ବାରମ୍ବାର ପ୍ରୋଗ୍ରାମମାନେ ଚାଲୁଥିଲା। ତ କହଲେ ଏକା ଏକ୍ସପିରିଏନ୍ସ ବଢ଼ସି, ଆର୍ ନାଇଁ କହଲେ ଯେତେ ଶିଖିତ ଲୋକ ହେଲେ ବି ଟିକେ କଥା ଟିକେ ଗୁନ୍ଦଲସି। ତ ମୁଇଁ ତ ବେଶୀ କିଛି କହବାର୍ ଲାଗି ନାଇଁ ଚାହେଁ। ଦେଖୁନ୍, ଆଜି ଆମର ଗାଁରେ ପଞ୍ଚାୟତରେ ଯେନ୍ ଗୋଟେ ମିଶ୍ରଣ ପର୍ବ ହେଇଛେ, ଏଥିରେ କେନ୍ତା କରି ଆମର ଗାଁରେ ପଞ୍ଚାୟତର ଇଜ୍ଜତ ବଚାମା ଆର୍ ଓଡ଼ିଆ ପିଲା କେ ଭୋଟ ଦେଇକରି ଆମେ ବିଧାନସଭାକେ ପଠାମା। ଆଜ୍ଞା, ଯେନ୍ ବିଧାୟକମାନେ ଅଛନ୍ ଆଜ୍ଞା, ବରକାନୀ ମୋର୍ ଗାଁ ବୋଲସନ୍, ବରକାନୀ ମୋର୍ ଗାଁ ବୋଲସନ୍ ଯେ ସେ ବିଧାୟକ ଦେଖିବେ ତ ଯୋନ୍ ଧୁଲ୍ ଉଡୁଛେ। ଚାର୍ ଚାର୍ ଥର ଗୋଟେ ଲୋକ ଏମଏଲଏ ହେଲେ ଗୋଟେ ରୋଡ ଯଦି ବନେଇ ନାଇଁ ପାରୁଛେ, ମତେ ସରପଞ୍ଚ କରୁନ ଆଜ୍ଞା, ଆର୍ ଥର ମୁଇଁ ପିଚୁ ରାସ୍ତା କରି କରି ବରକାନୀ ତକ ଲଗେଇଦେମି। ହେଁ? ସେ ବୋଲୁଛେ ଯେ ମୁଇଁ ଟାଣୁଆ ନେତା। ଚାର୍ ଚାର୍ ଥର ଯାର୍ ହାତେ 20 ବରଷ ଶାସନ ଥିଲା, ଗୁଟେ ରୋଡଟେ କରି ନାଇଁ ପାରବ, ଆରୁ ସେ ବରକାନୀକେ ମୋର୍ ଗାଁ ବୋଲବ। ଆର୍ ସେ ଧନ୍ୟବାଦ ବି ହେ, ସେ ଠାମରା ପଞ୍ଚାୟତର ଲୋକ ବି ଇଟା ଆମର ବିଧାୟକ ବୋଲସନ୍, ବଢ଼ିଆ ବିଧାୟକ ବୋଲସନ୍। ହେଁ? ତ ଗୁଟେ ଜିନିଷ ଆଜ୍ଞା, ମୁଇଁ ବେଶୀ କିଛି କାହାର ବିରୋଧରେ ନାଇଁ କହେ, ଯେନ୍ଟା ଦିଶବାର କଥା କହୁଛେ। ଯଦି ଗୁଟେ ବିଧାୟକ ବା 20 ବରଷ ଶାସନ କରବା, ଗୁଟେ ରୋଡ ଗୁଟେ ଯଦି ବନେଇ ନାଇଁ ପାରବ, ଯେନ୍ଟା ହେଡକ୍ୱାର୍ଟର ଯିବାର ରାସ୍ତା ହେ, ଚାଉଲ ଗାଡ଼ି ଯାସି ଯେ ଆଜ୍ଞା, ମୁଇଁ ହେ ପାଖେ ମୁଇଁ ସହଯୋଗ କରସି। ଲାଇଟ୍ ତାର ଗୁଟେ ଏନ୍ତା ପରିସ୍ଥିତିରେ ଥିଲା ଯେ ମୁଇଁ ସେକ୍ସନାଲ ଅଫିସରକେ ଆସଲି, ଇଟା ଠେମରା ପଞ୍ଚାୟତକେ ଯାଉଛେ ଆଜ୍ଞା, କେତେବେଲେ ଯଦି ତାର ଲାଗିଯିବା ଡାଇରେକ୍ଟ ଲାଇଟ୍ ଆଜ୍ଞା, 11 କେଭି ତାର ଯାଇଛେ, ତ ସେମାନକେ ମୁଇଁ ରିକ୍ୱେଷ୍ଟ କଲି, ଆର୍ ମୋର୍ ନିଜର ଟ୍ରାକ୍ଟର ମୁରିବାଲକେ ପଠାଲି ଆର୍ ଖମ୍ବା ଆନିକରି ସେ ମୁଇଁ ନିଜର ଖର୍ଚ୍ଚାରେ ସେ କରି ମୁଆଲି। ତ ଇ ପ୍ରକାର ଜିନିଷ ହେବା ଆଜ୍ଞା। ଆମର ବିଜେପିରେ ଯେନ୍ ଆମର ମୋଦି ସରକାରର ଯେନ୍ କଥାମାନେ ଆଜ୍ଞାମାନେ କହୁଥିଲେ, ପ୍ରକୃତ ସତ୍ୟ କଥା ଆଜ୍ଞା। ତ ଆମେ ଯଦି ଏକ ଘରିଆ ଲୋକ ଯଦି ଏମଏଲଏ ହେଇପାରୁଛେ, ଆମେ 90 ଘରିଆ ଲୋକ କାଁ କରି ଗୋଟେ ବିଧାୟକ ବନେଇ ନାଇଁ ପାରମା ଆରୁ ଆମର ପାଟନା ମହାରାଣୀକେ ଲୋକସଭାକେ ପଠେଇ ନାଇଁ ପାରମା? ତ ଠିକ୍ ଅଛେ ଆଜ୍ଞା, ମୁଇଁ ତ ବେଶୀ କିଛି ନାଇଁ କହେ, କାଏଁ ମୁଇଁ 2-2.5 ବର୍ଷ ହେଲା କୌଣସି ପ୍ରୋଗ୍ରାମକେ ନାଇଁ ଯିବାର ଲାଗି ମୋର୍ କହବାରଟା ବି ଭୁଲବାର ପଡୁଛେ, ସେଥିଲାଗି ବେଶୀ କିଛି ନାଇଁ କହେ ନା। ଭାରତ ମାତା କି ଜୟ। ଜୟ ଜୟ ଶ୍ରୀ ରାମ। ଜୟ ଜୟ ଶ୍ରୀ ରାମ।